ହ୍ୟାଲୋ ଦର୍ଶକ ବନ୍ଧୁ, ଆଜିକା ସୁଭଦ୍ରା ଯୋଜନାର ବହୁତ ବଡ଼ ଅପଡେଟ୍ ଆସିଛେ, ଯେନ୍ଟାକି ନଭେମ୍ବର 24ରେ ତୃତୀୟ ପର୍ଯ୍ୟାୟ କିସ୍ତି ଦେମୁ ବୋଲିକରି କହୁଛନ୍ ଆମର୍। ତ ଆପଣଙ୍କରଟା ଆସ୍ବା କି ନି ଆସେ ତୃତୀୟ ପର୍ଯ୍ୟାୟରେ, ତ କେନ୍ତା କରି ଜାନବେ? ଯଦି ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ଭୁଲ ଅଛେ, ଆପଣଙ୍କର ଯେକୌଣସି ବି ଯଦି ଭୁଲ ଅଛେ, ସେଟା କେନ୍ତା କରି ଆପଣ ଜାନବେ ଆମରଟା ଅମକା ଜିନିଷ୍ ଭୁଲ ଅଛେ ବୋଲିକରି? ତ ସେ ପ୍ରୋସେସଟା ବତାମି। ଆଉ ଚ୍ୟାନେଲ୍କେ ଯଦି ନୂଆ ହେଇ ଦେଖୁଛ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଲାଇକ୍ଟେ କରିଦେବ, ଆଉ ସେୟାରଟେ, ପ୍ୟାର ଆଶା କମେଣ୍ଟଟେ। ତ ଚାଲ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ସବୁ କିଛି ବୁଝିଯିବ, ଆଉ କୌଣସି ଭିଡ଼ିଓ ଦେଖବାକେ ନି ପଡ଼େ। ତ ପହଲା ଆମେ କ୍ରୋମ୍ ବ୍ରାଉଜର ଓପନ୍ କର୍ମା, ଏନୁ ଲେଖିଦେମା ସୁଭଦ୍ରା ଯୋଜନା। ତାର ଅଫିସିଆଲ ୱେବସାଇଟ୍ଟା ପଲେଇ ଆଇବା। ତ କାଁ କର୍ମା, ଆମେ ତଲକେ ଯିମା। ଆମେ ଜାନମା ଯେ ଆମର୍ କାଣା ଅସୁବିଧା ହେଇଛେ, ଆମକୁ ପଇସା ମିଲବା କି ନି ମିଲେ ବୋଲିକରି କହୁଛନ୍। ତ ସେଟା ଜାନମା। ଇନ ଦେଖ ଲେଖା ହେଇଛେ ଆମର୍ ବ୍ୟାଙ୍କ ଏସି ସଚଳ କିମ୍ବା ଅପଡେଟ୍ ଆବଶ୍ୟକ ତାଲିକା। ଇ ଜାଗାରେ ଆମେ କ୍ଲିକ୍ କର୍ମା। ଦେଖ, କ୍ଲିକ୍ କଲା ପରେ ଏନ୍ତା ଇଣ୍ଟରଫେସ୍ ଆସିଯିବା। ଇନ ଦେଖ ଲେଖା ହେଇଛେ NPCI reject ତାଲିକା। ତ କେନ୍ତା କରି ବାହାର କରବେ? ଇନ ଦେଇଛେ ପହଲା ଦେଖ ଜିଲ୍ଲା ଚୟନ କରନ୍ତୁ, ତାପରେ ଦେଇଛେ ବ୍ଲକ, UP, UAB ଚୟନ କରନ୍ତୁ, ତାର ପଛେ ଇନ ଗ୍ରାମ ପଞ୍ଚାୟତ ବା ୱାର୍ଡ ଚୟନ କରନ୍ତୁ। ତ ଚାଲ ଆମେ ସବୁ ଚୟନ କରିଦେମା। ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟ, ତ ଆମେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଏକା ଦେମା। ଆମର ବ୍ଲକ ହଉଛେ ଖପ୍ରାଖୋଲ, ତ ଆମେ ଖପ୍ରାଖୋଲ ଏକା ଦେମା ଇନ। ଆଉ ଆମର ୱାର୍ଡ ଗ୍ରାମ ପଞ୍ଚାୟତ ହଉଛେ, ତ ଖପ୍ରାଖୋଲ ଏକା ଆମର ସବୁ କିଛି। ଦେଖ, ମୁଇଁ ସବୁ କିଛି ଦେଇଦେନି। ଇନ ଆଉ ଗୁଟେ ଲେଖା ଯାଇଛେ ଇନ, ଦେଖ ଭଲସେ ଟିକେ ତଲେ, ନିର୍ଦ୍ଦେଶାବଳୀ ସୁଭଦ୍ରା ସାହାଯ୍ୟ ପାଇଁ NPCI reject ତାଲିକା ଥିବା ହିତାଧିକାରୀମାନଙ୍କୁ ନିଜ ବ୍ୟାଙ୍କ ଆକାଉଣ୍ଟରେ ଆଧାର ଲିଙ୍କ କରିବାକୁ ଅନୁରୋଧ। ତ ଇନ ସାଫ ସାଫ କହିଛେ ଯେ ଏଥିରେ ଯେନ୍ ଲିଷ୍ଟ ମାନେ ଅଛେ, ଯାହାର ନାଁ ଅଛେ ଏଥିରେ, ସେମାନଙ୍କରଟା ଆଧାର ଲିଙ୍କ ନାଇନ, ସେଥିର୍ଲାଗି ସେମାନେ ବ୍ୟାଙ୍କକେ ଯାଇକରି ଆଧାର ଲିଙ୍କ କର ବୋଲିକରି ଇନ କହୁଛେ। ତ ତାହେଲେ ଚାଲ ଆମେ ଏହାନି କାହାର କାହାର ଲିଷ୍ଟ ଅଛେ, ତ ଆମେ ପହଲା ଦେଖିଦେମା। ଇନ ଲେଖା ହେଇଛେ ଦେଖ, ଦେଖନ୍ତୁ, ଇ ଜାଗାରେ ଆମେ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ତଲକେ ଟିକେ ଆସ୍ମା, ଇନ ଦେଇଛେ ଦେଖ ଆମର୍ ଗ୍ରାମ ପଞ୍ଚାୟତ ଖପ୍ରାଖୋଲ, ଇନ NPCI ବିଫଳ ତାଲିକା, ଆଉ ତଲେ ଇନ ଦେଇଛେ PDF। PDF ଜାଗାରେ ଆମେ ଇହାନି କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଏନ୍ତା ଇଣ୍ଟରଫେସ୍ ଆସ୍ବା। ତ ଇନ ଦେଇଛେ ଦେଖ ଏଇଟା ଡାଉନଲୋଡ୍ ଅପସନ୍, ଇ ଜାଗାରେ ଆମେ ଡାଉନଲୋଡ୍କେ କ୍ଲିକ୍ କରିଦେମା। ଡାଉନଲୋଡ୍ରେ କ୍ଲିକ୍ କଲା ପରେ PDF download ହେଇଯିବା। ତାର ପଛେ ଚାଲ ଆମେ ଓପନ୍ କର୍ମା PDF। Automatic ଏକା ଓପନ୍ ହେଇଯିବା ଆପଣଙ୍କର PDFଟା ଯେନ୍ଟା ଡାଉନଲୋଡ୍ କରିଥିବେ। ତ ମୁଇଁ ହଉଛେ ଆମର୍ ଖପ୍ରାଖୋଲ ପଞ୍ଚାୟତର କୁଲ୍ଲୁମାଲ ଗାମର। ଇନ ଦେଇଛେ ଦେଖ, ପହଲା ଦେଇଛେ village, applicant ID, name, father and husband name, ଇନ ଦେଇଛେ NPCI status. ତ ଆପଣ କେନ୍ତା କରି ଜାନବେ ଆପଣଙ୍କରଟା କାଣା ହେଇଛେ ବୋଲିକରି? ଇନ ଦେଖ, ଏଇଟା ବଡ଼ ଗୁରୁଜୀ ଘରଟା ଦେଇଛେ, ଇନ ଦେଇଛେ ଆପ୍ଲିକେଣ୍ଟ ନମ୍ବର, ଏଇଟା ଦେଖ, ଇନ ଦେଇଛେ ନେମ୍ ହେମଲତା ଠାକୁର, ଆଉ ଇନ ଦେଇଛେ ତାକର ହଜବେଣ୍ଡର ନାଁ ନୁପୁରାଜ ଠାକୁର। ତାକରଟା Aadhaar number is not available। ଏମାନଙ୍କରଟା ବୋଲଛେ ଆଧାର ନମ୍ବର not available ବେଲେ ଆଧାର କାର୍ଡରେ, ସରି, ବ୍ୟାଙ୍କ ଆକାଉଣ୍ଟରେ ଆଧାର ଲିଙ୍କ ନାଇନ। ଇମାନେ ଯାଇକରି ବହୁତ ଶୀଘ୍ର ବ୍ୟାଙ୍କରେ ଆଧାର ଲିଙ୍କ କରି କରାବେ ବେଲେ ତ ନଭେମ୍ବର 24ରେ ପଇସା ପାଇବେ, ନାଇଁ ହେଲେ ଇମାନେ ନାଇଁ ପାନ୍। ତ ଯଦି ଆପଣଙ୍କରଟା ବି ଏନ୍ତା ଦେଖୁନ୍, ଆପଣଙ୍କରଟା ବି ଲିଷ୍ଟ ଅଛି ବେଲେ ଆପଣ ବି ଯାଇକରି ବ୍ୟାଙ୍କକେ ସବୁ କିଛି ଲିଙ୍କ କରିଦଉନ୍। ଆଉ ଭିଡ଼ିଓକେ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ କମେଣ୍ଟଟେ କରିଦେବ। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଧନ୍ୟବାଦ।